ଇଟା ହଉଛେ କଳାହାଣ୍ଡିଆ ବ୍ଲକ। ଆର୍ ଗାଧବାର୍ ଲାଗି ଆମେ ଆସିଛୁଁ ଜୋରକେ। ଗାଁ ଗହଲି ନେ କେନ୍ ପ୍ରକାର ନେ ଗାଧସୁଁ ଆମେ, ଦେଖି ପାରୁଥିବ। ପକନା ଢେକନା ଅଛେ, ଲଟା ବୁଟା ମସ୍ତ ଲାଗେ, ଲଟା ବୁଟା ମସ୍ତ ଲାଗବା, ପୁରା ଏନ୍ଜୟ କରି କରି ଆମେ ଗାଧମା। ସେମାନେ ଗାଧୁଛନ୍, ଦେଖୁଥିବ, ଲଟା ବୁଟା ସବ୍ ବାଟେ ଅଛେ। ଇ ଜାଗାରେ ଗାଧଲେ ମଜା ଲାଗ୍ସି। ଆମର୍ ଗାଁ ଗହଲି ନେ ଯେନ୍ ଭାଇମାନେ ଗାଁ ଗହଲି ନେ ବସବାସ କରୁଛନ୍, ନିହାତି କମେଣ୍ଟ ଗୁଟେ ଦେବେ, ଲାଇକ୍ ଗୁଟେ କରବେ, ସେୟାର ଟିକେ, ଚ୍ୟାନେଲଟାକେ ସବସ୍କ୍ରାଇବ ଟିକେ କରବେ। ତ ଆମେ କେନ୍ତା ଦେଖୁଛ, ପାଏନ୍‌ରେ ପୁରା ବଗଲୁଛୁ, ମସ୍ତ ଲାଗୁଛେ। ଏଟାକେ କୁହାଯାଏସି ଲାଇଫ ଏନ୍ଜୟ। ସୁନ୍ଦର ହେଇଛେ ଗାଧବା ଲାଗି। ଆମେ ଭରପୁର ମାତ୍ରାରେ ଆଜି ଗାଧମା ଇ ଜାଗାରେ ଲଟା ବୁଟା ସହିତ ଫୁଲ୍ ଏନ୍ଜୟ। ଏଟା ହଉଛେ ଗାଁର ମଜା, ଗାଁର ଖୁସି। ଚାରିଆଡ଼େ ଝାର ଲଟା ଅଛେ, ଆର୍ ମଝିରେ ଆମେ ଗାଧୁଛୁଁ ପୁରା ଏନ୍ଜୟ ସହିତ। ଲୋକେସନ୍ ପୁରା ଗାଧବାର୍ ଲାଗି ମସ୍ତ ଅଛେ। ପାନିଟା ସେ ବାଟେ ବହି ଯାଉଛେ, ଦେଖି ପାରୁଥିବ କି ସୁନ୍ଦର ଭାବରେ ପୁରା କୁଲୁ କୁଲୁ ନାଦରେ ପାଏନ୍‌ଟା ବହି ଆସୁଛେ, ଦେଖି ପାରୁଥିବ। ଅମରିକା ଲଟା, ଝାର, ମୂଲ ସବୁ ଭର୍ତ୍ତି ହେଇଛେ। ଇ ଜାଗାରେ ଆମେ ଗାଧସୁଁ। ଇଟା ହଉଛେ ଗାଧି କରି ଘରକେ ଯାଉଛୁଁ ନା, ଶରୀର ଲାଗଲା ପୁରା ଫୁଲ୍ ଏନ୍ଜୟ। ଗାଁ ଗହଲିଆ ଗାର୍ଡେନ ସୁନ୍ଦର ଲାଗଲା, ମସ୍ତ ଲାଗଲା। ଭିଡ଼ିଓ ଯଦି ଭଲ ଲାଗଲା, ଲାଇକ୍ ଟିକେ କରିଦେବେ, କମେଣ୍ଟ ଟିକେ କରିଦେବେ, ସବସ୍କ୍ରାଇବ୍ ଟିକେ କରିଦେବେ। ଧନ୍ୟବାଦ, ରହିଲି।